ହଉଛେ। କ୍ଷତି? ଆମର୍ କାଁ କ୍ଷତି ହେବା ଦିଦି? ଆମେ ତ ମହୁ ଗୁଡ଼ା ଜାଲ୍ଲା ବେଲେ କେତେ ନିଆଁ ଲଗେଇ ଦେଇଛୁଁ, ଆମର୍ କାଁ କ୍ଷତି ହେବା? ହଏ ଦିଦି, ଆମେ ସବୁବେଲେ ମହୁ ଘରନୁ ମହୁ କାଢ଼ଲା ବେଲକେ ନିଆଁ ଲଗାସୁଁ। ହଏ, ଆରୁ ଇ ନିଆଁ ଏକା ଶୁଖଲା ପତର ଆରୁ ପବନ ଥି ପୁରା ଜଙ୍ଗଲ ଯାକ ନିଆଁ ବ୍ୟାପି ଯାଏସି, ଆରୁ ଜଙ୍ଗଲକେ ଛାରଖାର କରିଦେସି। ତମେ ମାନେ ଜାନିଛ ତ, ଆମେ ଆମର୍ ଖେତ୍ନେ ଧାନ, ଗହମ ଚାଷ କରବା ଲାଗି ହଲ୍ ଧରସୁଁ, ତସସୁଁ, ସାର୍ ଦେସୁଁ, ବହୁତ ମେହନତ କରସୁଁ। ତାପରେ ଯାଇ ଭଲ୍ ଫସଲ ହେସି, ଆରୁ ଆମେ ଆମର୍ ପରିବାରକେ ପୁଷସୁଁ। ମାତର କେବେ ତମେ ମାନେ ଭାବିଛ ଯେ ଇ ଜଙ୍ଗଲର ଚାଷୀ କିଏ? କିଏ ଇନେ ହଲ୍ ଧରସି, କିଏ ତସସି, ଆର୍ ଇତାର ଦେଖଭାଲ କିଏ କରସି? ଇଟା ମାନେ ଆମେ କାଏଁ ଜାନସୁଁ ଦିଦି? ଆରେ ଜାନ, ଜଙ୍ଗଲର ମାଟି ଉପରେ କେତେ ପ୍ରକାରର କିରା, ମକଡ଼ା, କେଚୁଆ ଥିସି। ଆର୍ ଇମାନେ ମାଟିକେ ଚାଟି ଚାଟିକିନା ଉଶାସ କରିଦେସନ୍। ଆର୍ ସେଇ ଉଶାସ ମାଟିନେ ଯେତେବେଲେ ମଞ୍ଜି ପଡ଼ସି, ସେ ମଞ୍ଜିନୁ ଗଛ୍ ହେସି। ହେଥିଲାଗି ଇ କିରା, ମକରା, କେଚୁଆ ମାନେ ଜଙ୍ଗଲର ଚାଷୀ। ଆର୍ ଆମେ ମାନେ ଯେତେବେଲେ ଇ ଜଙ୍ଗଲନେ ନିଆଁ ଲଗାସୁଁ, ଇ ଚାଷୀ ମାନେ ମରି ଯାଏସନ୍। ଏ ବୁଆ, ସତ୍ କଥା ତ। ଆମେ ତ ନେଇ ଜାନିକରି ଏତେ କଥା କରି ଦଉଛୁ। ଆମେ ଆମର୍ ଫାଇଦାର ଲାଗି ଜଙ୍ଗଲକେ ନିଆଁ ଲଗେଇ ଦଉଛୁ। ଆର୍ ଜାନିଛ, ନିଆଁ ଥି ମୁନୁଷର ଯେନ୍ତା କ୍ଷତି ହେସି, ହେନ୍ତା ଗଛ୍ ପତରର ବି କ୍ଷତି ହେସି। ଧୀରେ ଧୀରେ ଗଛ୍ ପତର ସବୁ ମରି ଯାଏସି। ବୁଆ ଗୋ, ଆମେ ନାଇଁ ଜାନିକରି କେତେ ପାପ୍ କରୁଛୁଁ। ହେତ୍କି ନାଇଁ ସେ ରେ ବାବୁ, ସେ ପୁଡ଼ଲା ମାଏଟ୍।